ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ଦେଖ, ଆଜିର ସକାଲର ଭ୍ୟୁଜଟା ଆମର୍। ପୁରା ଟିକେ ପୁରା ଭଲସେ ତାମାନେ ସକାଲ ନାଇଁ ପାଇବାର୍ ତା। ତ ଏଟା ମୁଇଁ ଭିଡ଼ିଓ କରିଛେଁ ପୁରା ସକାଲୁ ସକାଲୁ ଉଠଲି ଯେନ୍ତା। ଆଉ ଏଟା ମୁଇଁ ଉଠଲେ କି ନାଇଁ ପହେଲା ମୁଇଁ ବାଟ୍ ମୁହଁ ବନ୍ଧାସି। ତ ଏଟା ବୋଇଲେ ମୁହଁ ମୁହାଁ ଟିକେ ଧୁଇ ଦେସି, ଆରୁ ପହେଲା ବାଟ୍ ମୁହଁ ବନ୍ଧାସି ବଲଦ, ତାର୍ ପରେ ଭିତର୍ ପଛେ ବନ୍ଧାସି। ବାଟ୍ ମୁହଁଟା ତ ସଭେ ଆଇବେ ଯିବେ, ହେନ୍ତିକିରି ପଡ଼ିଥିଲେ ଭଲ୍ ନାଇଁ ଲାଗେ କିନି। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇ ପୁରା 5 ବଜେରୁ ଉଠଲିନ, ମୁହଁ ମୁହାଁ ଧୁଇଲି, ଆରୁ ବାଟ୍ ମୁହଁଟା ଟିକେ ବନ୍ଧେଇ ଦେଲି। ଜଲ୍ଦି ନା ଉଠଲେ ଟିକେ ଜଲ୍ଦି କାମ୍ ନାଇଁ ସରେ, ଖରା ହେଇଗଲା କିନି ବେଶୀ ଭଲ୍ ନାଇଁ ଲାଗେ। ଆଉ ଟିକେ ଜଲ୍ଦି ଉଠିଛେଁ। ଫ୍ରିଜର ପାଣି ଯାଇକିନି କେତେଟେ ବାହାରି ଯାଇଛି। କାଲି ବନ୍ଦ କରିଦେଇଥିଲି, ଆଇସ୍ ପୁରା ଜମି ଯାଇଥିଲା କିନି ରାତିରେ। ଏ ଆଇସ୍ ମାନେ ପଡ଼ିଛି ସବୁ, ତାକେ ପକେଇଦେମି ବେସିନରେ। ସାମାନ ମାନେ ଅଛି। ଫ୍ରିଜଟା ପୁରା ମଇଲା ହେଇଗଲାନ, ସଫା କଲେ ହେଇକିରି ଫେରି। ଅଧା ସାମାନ ଫିକ୍ମି ଯେନ୍ଟା ଦରକାର ନାଇଁ, ଆଉ ସଫା ଟିକେ କରିଦେମି। ଆଉ ବାକି ସିଧି ସ୍କୁଲ ଯାଉ ଆର୍ କରମି, ଇହାଚିନି ନାଇଁ। ଇହାନି ଟିଫିନ୍ ପତର୍ ବନାବାର୍କେ ପଡ଼ବା। କାଲି ଚାଉଲ୍ ପିସେଇଥିଲି ରାତିରେ ଇଟଲି କରମି ବୋଲି, ଫୁଲିଛେ କାଁ ଦେଖମା। ମସ୍ତ ଫୁଲିଛେ ଦେଖ। ବଢ଼ିଆ ହେଇଛେ, ଇଟଲି ଭଲ୍ ହେବା। ଆଉ ଏଟା ଇଟଲି ଇଟା ବନଉଛେଁ ଆଜିକା ସକାଲୁ। ସିଧି କେତେ ଦିନୁ ଇଟଲି ବନ ବୋଲିଥିଲା ଇଟଲି, ତ ଆଜି କାଲି ହେଟା ଚାଉଲ୍ ବତୁରେଇକିରି ରଖିଥିଲି, ଫୁଲିକିରି ଅଛେ, ପୁରା ବଢ଼ିଆ ଫୁଲିଛେ ବୋଲ ତ। ହେନ୍ତା ଯଦି ଫୁଲିଥିବା ବେଲେ କିନି ତାମାନେ ବିରି ଚାଉଲଟା ତ ଇଟଲି ପୁରା ସଫ୍ଟ ହେଇକିରି ବଢ଼ିଆ ହେସି। ଆଉ ଆଗର୍ ଦିନୁ ବାଟିକି ରଖ୍ଲେ ତ ଫୁଲବା ଏକା, ବାକି ଖରା ମାସ୍ ଲାଗି କିନି ଟିକେ ଆଗର୍ ଦିନୁ ବାଟିକି ରଖ୍ଲେ ଟିକେ ଖଟା ଖଟା ଲାଗ୍ସି, ବେଶୀ ଟିକେ ଖଟା ଲାଗିଯାଏସି। ତ ବାକି ନାଇଁ କଲେ ବି, ଆଗର୍ ଦିନୁ ନାଇଁ ବାଟ୍ଲେ ଫେର୍ ଭଲ୍ ନାଇଁ ହୁଏ ଇଟଲିଟା, ଖଟା ଲାଗୁ କି ଯେନ୍ତା ଲାଗୁ ବଲବନ ବଏଲେ ନାଇଁ କାଁ। ଫେର୍ ବି ସୁଢ଼ା ଟିକେ ଇଟା ଦେସି ମୁଇଁ, ଆଉ ସୋଢ଼ା ଟିକେ ଟିକିଆ କରିଦେସି, ବେଶୀ ନାଇଁ ଦିଏ। ତ ଏଟା ନୁନ୍ ଆଉ ସୋଢ଼ା ଦେଇଛେଁ। ତ ଏଟା ସିଧି ଇଟଲି କରିଦିଅ ବଏଲା ଆଜିକା। କାଲିରୁ କହିଥିଲା ସେ ଇଟଲି କରବ ବୋଲିକିରି, କାଲିରୁ କାଁ ପରଦିନୁ ସେ କହିଥିଲା। ତ ପରଦିନୁ କହିଥିଲା ବେଲେ ମୁଇଁ କାଲି ଏକରି ଚାଉଲ୍ ବତୁରାଲି ଆଉ ବାଟିଛେଁ ଆଉ ଆଜି କରୁଛେଁ ଏଇଟା। ଆଉ ଇଟଲି କିନି ମାନେ ସୁବିଧା ନ ଭଲ୍ ଲାଗ୍ସି। ସକାଲୁ ଇଟଲି କରବ ବେଲେ କିନି ମାନେ ରୁଟି ରୁଟା କଲେ ଗୁଟେ ଯେନ୍ତା ସେନ ଥିବ ନ ରନ୍ଧା ଘରେ ଆରୁ ବେଲୁଥିବ, ତାପରେ ସେକୁଥିବ ରୁଟି ହେନ୍ତା। ଇଟା କାଣା ହେସି କି ବାଟିକିରି ଆଗନ୍ ରଖିଛ ଆରୁ ସାଙ୍ଗେ ସାଙ୍ଗେ ମାନେ ଖାପନି ଡବା ମାନକୁ ରଖିକିରି, ମାନେ ଡବାରେ ଇଟା ଇଟଲି ଛାଞ୍ଚରେ ଭରିକିରି ଗ୍ୟାସ୍ ଉପରେ ଚଢ଼େଇ ଦେଲେ ଅଲଗା କାମ୍ ମାନେ ଫେର୍ ସେ ଟାଇମ୍ରେ କରିହେସି। ହେଥିର୍ଲାଗି ଘାଘା ଇଟଲି କରବାର୍ ଲାଗି ମତେ ତ ସୁବିଧା ଲାଗ୍ସି। ବାକି ଟାଇମ୍ରେ ମାନେ ଟାଇମ୍ ମିଲ୍ସି ଅଲଗା କାମ୍ କରବାର୍ ଲାଗି, ଇଆଡ଼ୁ ବସେଇଦେବ, ବାକି କାମ୍ କରବ ସାଡ଼େ। ତ ଦେଖ, ପୁରା ଇଟଲି ପୁରା ବଢ଼ିଆ ସଫ୍ଟ ହେଇଛେ, ଖାଇଲେ ବି ପୁରା ବଢ଼ିଆ ଲାଗୁଥିଲା, ଲଟକି ବି ନାଇଁ, ପୁରା ବଢ଼ିଆ ସେ ହିଟୁଥିଲା ବି ଏଥିରୁ। ଲେକିନ୍ ଇଟା ଏତେ ନ କର୍ମି, ଆଉ ବେଶୀ ନାଇଁ କର୍ମି, ବାକିଟା ମୁଇଁ ପଛେ କର୍ମି। ତ ଏଟା ସିଧିକେ ବଟେଇ ବୁଟା ସାରିଲି କିନି, ଆରୁ ଏଟା ଘର୍ ଦୁଆର୍ ଦେଖ ପୁରା ମାନେ ନାଇଁ ବନ୍ଧେଇ ଥାଏ ନ ଆଜିକା, ତାହାକେ ବଟାଲି ଆଉ ପଛେ ଇଟା ଝାଡ଼ୁ କରୁଛେଁ। କାଁ ହେସି କି, ଏଇଟା ଆଜି ସକାଲୁ ଟାଇମ୍ ବଏଲେ ଆଜି ବଟେଇ ସାର୍ମି ଆର୍ ପଛେ ଝାଡ଼ୁ କର୍ମି, ପୁରା ଭଲସେ ସବୁଆଡ଼େ କର୍ମି ବୋଲିଥିଲି। ଘର୍ ବି ପୁଛ୍ମି ବୋଲିଥିଲି, ବାକି ହେଥିର୍ ଲାଗି ଟିକେ ଅଟକିଥିଲି। ତ ପଛେ ପୁଛ୍ମି ବୋଲି ଆଉ ନାଇଁ ପୁଛିନ ବଲ ତ, ଫେର୍ କାଲି ପୁଛ୍ମି ନ ବୋଇଲି। ଆଉ କାଁ ହଉଛି କି ବାରିଆଡ଼େ ଫେର୍ ଟିକେ ଟିକେ ସକାଲେ କାମ୍ କରି ଯାଉଛେଁ କିନି ବୋଇଲେ ଇଆଡ଼େ ଅଲଗା କାମ୍ ମାନେ ନାଇଁ ହେବାର୍ ଟିକେ। ତ ସିଧିକେ ବଟେଇ ସାରିଲେ କିନି ମୁଇଁ ବାରିଆଡ଼କେ ଟିକେ ଯାଏସି। ବାରିଆଡ଼େ ଯୁଡ଼ି ଯୁଡ଼ା ଲଟା ଲୁଟି ଯେନ୍ଟା ଥିସି, ତ ସେଟା ଟିକେ ଟିକେ ସଫା କରୁଛେଁ। ବେଶୀ ତ ଥରେକେ ମୁଇଁ ନାଇଁ କରେ ବଲ ତ ଅଥା ଲାଗ୍ସି। ଟିକେ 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 କରି ମୁଇଁ ବନେଇ ସାଫ୍ କରିଦେଲିନ। ତ ତ ହେନ୍ତା ଟିକେ ଟିକେ କରିପାରମି, ବେଶୀ ସାଙ୍ଗେ ସାଙ୍ଗେ ତ ସବୁ ଥରେ ଗୁଟେ ଦିନେ କରି ନାଇଁ ପାରେ। ବଏଲେ ମୁଇଁ ହେଥିର୍ ଲାଗି ସିଧିକେ ଯାଉକରି ବଟେଇ ଦେଲେ କିନି କାଁ ବାରି ଆଡ଼କେ ଯାଏସିଁ। ଆଉ ସକାଲ୍ ଟାଇମ୍ଟା କାଁ ହେସି କି ବାରିଆଡ଼େ କାମ୍ କରିହେବା। ଆଉ ଯଦି ବେଶୀ ଲେଟ୍ ହେଇଗଲା ତ ଖରା ବେଶୀ ବଢ଼ିଯିବା, ଖରା ବଢ଼ିଗଲେ ତ ସେନୁ ଆର୍ ବାହାରେ ରହି ନାଇଁ ହୁଏ କିନି। ବଏଲେ ସେଥିର୍ ଲାଗି ମୁଇଁ କାଁ କରସି କି ସିଧିକେ ବଟେଇ ସାରୁନ୍ ସାର୍, ଗାଧବାର୍ ଆଗରୁ ତାମାନେ ଯାଏସିଁ, ବାରିଆଡ଼େ ଟିକେ କାମ୍ କରସି। ତ ହେଟା ଆସ୍ଲି ଆଉ ଏଟା ଝାଡ଼ୁ ପତର୍ କଲି ଘର୍ ଭିତର୍, ବାହାର୍ ତ ମୁଇଁ ସକାଲୁ କରିଦେଇଥିଲିନ। ତ ଏନ୍ତା ଟିଫିନ୍ ପତର୍ ତ ସାଡ଼େ, ମାନେ ଇହାଦେ ଗାଧି ସାରଲେ ଖାଏମି ନ ମୁଇଁ, ଭୋକ୍ ତ କଲାନ ମତେ ବାକି। ଏଟା ଗାଧି ଗୁଧା କରି ଆସ୍ଲି ଇହାଚିନି ଜଷ୍ଟ। କପଡ଼ା କୁପଡ଼ି ନାଇଁ ଶୁଖାବାର୍ ତାଲ୍, ଶୁଖାମି ପଛେକା, ପହେଲା ଖାଏମି ବୋଲଛେ। ମୋର୍ ପେଟ୍ ଗରମ୍ ହେଇଯାଏସି କିନି, ଗାଧି ଗୁଧା କରି ରହିଦେଲେ ବେଶୀ ଟାଇମ୍। ବୋଇଲେ ଏଟା ବାଲ୍ କିନି ମୋର୍ ପୁରା ଭିଜିଗଲା ପୁରା, ଦେଖ ତ ପୁରା ସରସରା ହେଇଗଲା। ମୋର୍ ବାଲ୍ ପୁରା କେତେ ପତଲା ବି ହେଇଗଲାନ, ଏନ୍ତି ଜଣା ପଡୁଛେ ଭିଜିଗଲେ। ବୋଇଲେ ଅଧା ଟିଫିନ୍ ଇଟଲି ବନେଇଥିଲି ନାଇଁ କାଁ, ଅଧା ତ ବନେଇଥିଲି, ଆର୍ ଖାଲି ସିଧି ଖାଇକିରି ଯିବା ବୋଲି ତାର୍ ହିସାବେ ତାର୍ ଲାଗି ଖାଲି ବନେଇଥିଲି। ଆଉ ଇହାଚିନି ମୋର୍ ଲାଗି ବନାମି ଯାଉଛେଁ। ଟିକା ଟୁକି ନା ମାଖେନ, ଟିକା ଟୁକି କାଁ ହେଲେ ବୋଇଲେ ପଛେକା ସିଧିକେ ଯେନ୍ ନେଇଯିମି ନାଇଁ କାଁ 10 ବଜେ ଆଡ଼େ, ହେ ଟାଇମ୍ରେ ମାଖ୍ମି। ଆଉ ଏତ୍କିଲୁ କେତେ ଫେର୍ ମାଖୁଥ, ଫେର୍ ଘାଟ ଡବଲ୍ ମୁହଁ ଧୋଇକିରି ଗଲେ ଟିକେ କଦହା ଲାଗ୍ସି। ତ ଥରେକେ ହେଟା ମାଖ୍ମି ନା। ଯାଅ ଟିଫିନ୍ ପତର୍ ଖାଏମା, ତାରପରେ କାମ୍ ବୁତା ବାକି କେତେ ଅଛେ। ତ ଏଟା ଗଧା ପଧା ସରଲା ମୋର୍। ତାପରେ ଆଜି କିନି ଆକ୍ଚୁଆଲି ଗୁଟେ ଭୁଜିଟେ ଖାଇ ଯିବାର ଅଛେ, ଗୁଟେ ଛୋଟ୍ ଛୁଆର ଗୁଟେ ବାର୍ଥଡେ ଅଛେ। ତ ସେ ଆଜ୍ଞା ମାନେ ସମସ୍ତଙ୍କୁ ଆମକୁ ମାନଙ୍କୁ ଡାକିଛନ୍, ବଏଲେ ଆମର୍ ପଡ଼ାରୁ ବି ଯିମୁ ସମସ୍ତେ। ବଏଲେ ସେଥିର୍ଲାଗି ଆରେ ମୁଇଁ ରନ୍ଧା ବଢ଼ା ବେଶୀ କିଛି ନାଇଁ କରିନ, ଖାଲି ଖଟା ଟିକେ କଲି ଆଉ ଭାତ୍ କରିଛେଁ। ବଏଲେ ଖାଇବେ, ଜଣେ ଅଛନ୍ କେଁ, ସେମାନେ ଖାଇବେ, ତ ତାକର୍ ଲାଗି ଖାଲି ରାନ୍ଧିଛେଁ। ଆଉ ଏଟା କିନି ରାନ୍ଧି ସାରଲି ଆର୍ ସିଧିକେ ନେଇଯାଇଥିଲି ଯେନ୍ ଏଟା ଆସ୍ଲି। ମୁଇଁ ଆଜି ଟିକେ କିନି ଆଇବ୍ରୋ ସେପ୍ ଟିକେ କରିକିରି ଆଇଲି। ଦେଖ, ପୁରା ବଢ଼ିଆ କରିଛେ। ଆଜି ଗୁଟେ ନୂଆ ଜାଗାକେ ଯାଇଥିଲି, ତ ଏଟା ମୁଇଁ ବଢ଼ିଆ ଲାଗଲା। ମୁଇଁ ଆଜି ଦର୍ପଣରେ ଦେଖୁଥାଏନ ଖାଲି, ପୁରା ସାଇଜ୍ ହେଇକିରି କଲା, ଭଲ୍ ଲାଗଲା ଆଜି। ହେଲେ କିନି ଏଟା 11 ବାଜିଗଲାନ। ତାପରେ ଡାଇରେକ୍ଟ ବାହାରମୁ ଇହାଚିନି, ସାଙ୍ଗେ ସାଙ୍ଗେ ଖାଇ ଖୁଆକିରି, ଖାଇକିରି ବୋଲଛେଁ, ସେନ ତ ଭୁଜି ଖାଏମୁ ଆର୍ ନାଇଁ ଖାଉଁ। ତ ଇହାଚିନି ସିଧି ଖାଲି ଗଧା ପଧା କରବା ଆଉ ସିଧିକେ ଭାତ୍ ଯୁଡ଼େ ଖୁଏଇଦେମି। ଭାତ୍ ଆର୍ ଖଟା କରିଦେଇଛେଁ, ତ ହେଟା ତ ଖଟା ଦେଖିଲେ କରିଛେଁ, ଆଉ କିଛି ନାଇଁ କରି, ତାକର୍ ଲାଗି ଜଣକର୍ ଲାଗି ଖାଲି କରିଛେଁ। ଆଉ ଏଟା ସିଧିକେ ଦୁଇଟା ଚୁଟି କରିଦେଇଛେଁ, ବାହାରୁଛି ସିଆଡ଼େ ପାଉଡର ପୁଡର ଲଗଉଛି। ମୁଇଁ ଏଟା ଶାଢ଼ୀ ସୁଢ଼ା ପିନ୍ଧିକିରି ନାଇଁ କେଁ ପୁରା ରେଡ଼ି ହେଇସାରିନ। ଆଜ୍ଞା ଆଜି ବି ପୁରା ବାହାରି ବୁରାକି ସେମାନେ ବାହାରେ ଅଛନ୍, ଆସ ଆସ ବୋଲି ହରବରାଲେନ। ତ ଏଟା ଆମେ ଦୁଇ ମା ଝିଅକର୍ ଖାଲି ଟିକେ ସଜନା ହେଇଥାଇନ। ବଏଲେ ଏଇଟା ନାଇଁ କେଁ ପୋଲିସ୍ କଲୋନୀକେ ଯିମୁ, ତ ସେନ ଗୁଟେ ଡିଏସପି ସାର୍ଙ୍କ ତାକର୍ ପୁଅର ବାର୍ଥଡେ ଅଛେ, ଛୋଟ୍ଟେ ଛୁଆ, ବଏଲେ ବର୍ଷକିଆର। ତ ଭାତ୍ ଖୁଆ କାଲି ହେଲାନ, ବାକି ଆଜି ଲୋକ୍ ବାକ୍ ମାନଙ୍କୁ ଡକେଇଛନ୍, ବାକି କାଲିରୁ ସବୁ ସାରି ସାଇଲେନ। ତ ଏଇଟା ଛୁଆକେ ଗଲେ ତ ହେନ୍ତି ନାଇଁ ଯାଇ ହୁଏ, କାଁ କାଣା ଧରିକି ଯିବାର୍କେ ପଡ଼ବା। ତ ଏଇଟା କପଡ଼ା ଦୁକାନ୍କେ ଗଲୁ ବାଟେ ଗଲା ବେଲେ, ତ ସେନୁ ଏଇଟା ଛୁଆର୍ ଲାଗି ଡ୍ରେସ୍ଟେ ଧରଲୁ ଆରୁ ଏଇଟା ଯିମୁ। ଏକା ସାଙ୍ଗେ ଦୁଇ ଜଣ ହେଇକିରି ଯାଇଥିଲୁ, ଦୁଇ ଜଣ ବେଲେ ଏଇଟା ଶିବାନନ୍ଦର ମା, ଦେବାନନ୍ଦ ଆଉ ଦେବାନନ୍ଦର ମା। ଇଟା ତାରୁ ଦେଖ, ସେନ୍କେ ପହଞ୍ଚିକିରି ଇଟା, ମାନେ ସେ ଛୁଆକେ ଟିକେ ସଭେ ଧରି ଧୁରାକିରି ପାଏ ପୁଆ କରାକରି କରୁଛନ୍, ଗିଫ୍ଟ ପତର୍ ଦିଆଥୁଆ କରୁଛନ୍। ଆଉ ଇଟା ପହଞ୍ଚିଲୁ, ଆରୁ ଆମେ ବି ଟିକେ ସେଲ୍ଫି ପତର୍ ନେଲୁ, ଫଟୋ ଫୁଟା ଇଏ ଉଠାଲୁ ନିଜେ ନିଜେ। ଆଉ ଇଟା ଦେଖ, ସେ ବାବୁ, ଇ ଛୋଟ୍ ବାବୁର ବାର୍ଥଡେ ଥିଲା, ତ ସମସ୍ତେ ଆଶୀର୍ବାଦ ଦେବେ ଇ ବାବୁକେ, ତ ଖୁସ୍ ରହୁ, ଭଲସେ ରହୁ ଆଗକେ ତାର୍। ତ ଏଟା ଖାନା ପିନାରେ ଦେଖ, କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଦେଇଥିଲେ, ଖଟା, ଡାଲି, ଚିପ୍ସ ଆରୁ ମଟନ୍ ବି ଦେଇଥିଲେ। ବଢ଼ିଆ ଲାଗୁଥିଲା ସବୁ, ପୁରା ଖାନା ପୁରା ଟେଷ୍ଟି ଥିଲା, ବହୁତ ବଢ଼ିଆ ଲାଗୁଥିଲା। ଆମର୍ ପୂଜା ମାନେ ବି ଆସିଥିଲେ, ଏଇଟା ମୋର୍ ବନି, ମୋର୍ ଝିଅ ସମସ୍ତେ ଆସିଥିଲେ। ଆଉ ଏଇଟା ତାହିରୁ ସମସ୍ତେ ଗୁଟେ ଜାଗାରେ ବସିକିରି ଖାଉଛୁଁ। ଆଉ ଖାଇ ଖୁଆକିରି ଘରକେ ଫେରଲୁ, କେତେ 3-4 ବାଜିଗଲା।